ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଜି ମୁଇଁ ଯେନ୍ ଟପିକ୍ଟା ଡିସ୍କସ୍ କରବାର୍ ଲାଗି ଯାଉଛେଁ, ସେଟା ହଉଛେ ପ୍ରାନ୍, ଯେନ୍ଟା କି ଯେନ୍ ଗଭର୍ନମେଣ୍ଟ ଏମ୍ପ୍ଲୟି ମାନେ ଅଛନ୍, ଯେନ୍ମାନଙ୍କର ପ୍ରାନ୍ କଟୁଛେ, କେତେ ଟଙ୍କା କଟୁଛେ ଆଉ କେତେ ଟଙ୍କା ଆପଣଙ୍କର ଆକାଉଣ୍ଟରେ ଡିପୋଜିଟ୍ ହଉଛେ, ଆପଣମାନେ ଜାନି ନାଇଁ ପାରୁଥିବେ। ତ ସେଥିର୍ଲାଗି ମୁଇଁ ଇଟା ଯେନ୍ ୟୁଟ୍ୟୁବ୍ଟା ବନେଇଛେ, ୟୁଟ୍ୟୁବ୍ରେ ଆପଣମାନଙ୍କର ସବୁ କିଛି ଜାନବାର ସୂଚନାଟା ଅଛେ। ଦେଖୁନ୍, ମୋର୍ ଯେନ୍ ଚ୍ୟାନେଲ୍ର ତଲେ ଦେଖୁନ୍, ଗୁଟେ ସବସ୍କ୍ରାଇବ୍ର ଚିହ୍ନ ଅଛେ, ଆଗେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ଟେ କରୁନ୍। ସବସ୍କ୍ରାଇବ୍ କଲେ ଆପଣମାନେ ମୋର୍ ନୂଆ ନୂଆ ଭିଡ଼ିଓ ଗୁଡ଼ାକ ଦେଖିପାରବେ। ଦେଖୁନ୍, ଆମେ ବର୍ତ୍ତମାନ ପ୍ରାନ୍କେ କେନ୍ତେ ଆମେ ପହଲା ଯେନ୍ ଗୁଟେ ଆପ୍ଲିକେସନ୍ ହେବା, ସେ ଆପ୍ଲିକେସନ୍କେ ଆମେ କେନ୍ତେ ପହଲା ୟୁଜ୍ କରମା, ସେ ବିଷୟରେ ଜାନମା। ଚାଲୁନ୍ ଆଗକେ। ଧନ୍ୟବାଦ। ବର୍ତ୍ତମାନ ଦେଖୁନ୍, ମୋର୍ ମୋବାଇଲର ପ୍ଲେ ଷ୍ଟୋର୍କେ ଗଲି, ଆଉ ପ୍ଲେ ଷ୍ଟୋର୍ରେ ଯେନ୍ଟା କି ପହଲା ମୁଇଁ ଲେଖିଲି NPS, national pension system. ଦେଖୁନ୍, ତଲେ ଗୁଟେ NPSର ଆପ୍ ଆସିଗଲାନ, NPS app ଲେଖା ହେଇଛେ, ଏଥିକେ ମୁଇଁ ଟଚ୍ କରଲି। ଦେଖୁନ୍, ଟଚ୍ କଲା ପରେ କାଣା ହଉଛେ, ଆମେ ଆଗକେ ଦେଖମା। ଜଷ୍ଟ ଇହାଦେ ମୁଇଁ ଯେତେବେଲେ NPSର ଆପ୍ଲିକେସନ୍କେ ଟଚ୍ କଲି, ଦେଖୁନ୍, ଏଟା ଓପନ୍ ଲେଖଲା। ମୁଇଁ ଆଗରୁ ଏଟା ମୁଇଁ ଡାଉନଲୋଡ୍ କରିଥିଲି ବୋଲି, ନା ତ ଏଟା ଡାଉନଲୋଡ୍ ହେବା, ଡାଉନଲୋଡ୍ ହେଇ ସାରିଲା ପରେ ଇନଷ୍ଟଲ୍ ହେଇକରି ଇନ ଓପନ୍ ଲେଖବା। ଓପନ୍ ଯେତେବେଲେ ଲେଖବା, ଆପଣ ସେତିକି ଟଚ୍ କରବେ, ଓପନ୍କେ ଟଚ୍ କରବେ। ଦେଖୁନ୍, ଓପନ୍କେ ଯେତେବେଲେ ଟଚ୍ କଲି, ଟଚ୍ କଲା ପରେ ଏଟା NPSର ପୁରା ଆପ୍ଲିକେସନ୍ ଓପନ୍ ହେଇଗଲା। ଦେଖୁନ୍, ଇନୁ ଦେଉଛେ ଲଗ୍ଇନ୍। ଆମେ ଫାର୍ଷ୍ଟ କାଣା କର୍ମା? ବର୍ତ୍ତମାନ ଦେଖୁନ୍, ଏଟା ମୋର୍ ଯେନ୍ ପ୍ରାନ୍ ନମ୍ବରଟା ପାଇଥିଲି, ଆପଣଙ୍କର ଡେବିଟ୍ କାର୍ଡ଼ ହିସାବେ ହେଇଥିବା କିମ୍ବା ଆପଣଙ୍କୁ ତ ଗୁଟେ ଫର୍ମଟେ ବି ମିଲସି, ଫର୍ମ ହିସାବେ ମିଲସି। ସେଥୁ ସେ ପ୍ରାନ୍ ନମ୍ବର ଥିସି, ଡେବିଟ୍ କାର୍ଡ଼ ବି ଯେନ୍ ଥିସି, ସେଥି ବି ଆପଣଙ୍କର ପ୍ରାନ୍ ନମ୍ବର ଥିବା। ସେ ପ୍ରାନ୍ ନମ୍ବରକେ ପହଲା ସେନୁ ଦେବେ। ତାପରେ ହେନୁ ଦେଖିବେ, ରେଷ୍ଟ ପାସୱାର୍ଡ଼ ଯେନ୍ ଦେଇଛି, ରେଷ୍ଟ ପାସୱାର୍ଡ଼କେ ମୁଇଁ ଗୁଟେ ଏରୋ ଚିହ୍ନା ଦେଇକରି ବି ଆପଣଙ୍କୁ ବତାଲି। ହେ ରେଷ୍ଟ ପାସୱାର୍ଡ଼କେ ଆପଣ ଟଚ୍ କରବେ। ଦେଖୁନ୍, ଯେତେବେଲେ ଆପଣ ରେଷ୍ଟ ପାସୱାର୍ଡ଼କେ ଟଚ୍ କରିଦେବେ, ଟଚ୍ କଲା ପରେ ଆଉ ଗୁଟେ ଆଗକେ ବଢ଼ବା। ଦେଖୁନ୍, ତାପରେ ୟୁଜିଂ ସିକ୍ରେଟ୍ କ୍ୱେଶ୍ଚନ୍, ଏଟା ନାଇଁ କରିକରି ଆପଣ ୟୁଜିଂ OTPକେ କରବେ। ଦେଖୁନ୍, ୟୁଜିଂ OTP ଦେଇଛେ। ୟୁଜିଂ OTPକେ ଯେତେବେଲେ ଆପଣ ଟଚ୍ କରବେ, ତାପରେ ଦେଖୁନ୍, ଆଗକେ ପ୍ରୋସିଡ୍ ହେବା। ସେନ୍କେ ଟଚ୍ କଲା ପରେ କାଣା ହଉଛେ ଆମେ ଦେଖମା। ବର୍ତ୍ତମାନ ମୁଇଁ ୟୁଜିଂ OTPକେ ଏଟା ଟଚ୍ କଲି। ଟଚ୍ କଲା ପରେ ଦେଖୁନ୍, ଏନ୍ତା ଗୁଟେ ପେଜ୍ଟେ ଆସିଗଲା। ଇନୁ ଦେଖୁନ୍, ଲେଖା ହେଇଛେ ସବସ୍କ୍ରାଇବର ଡିଟେଲ୍ସ, ଯେନ୍ଟା କି ଏଣ୍ଟର ପ୍ରାନ୍ ନମ୍ବର ଯେନ୍ ଦେଇଛେ, ଆପଣ ହେଟାନେ ଆପଣଙ୍କର ପ୍ରାନ୍ ନମ୍ବର ଦେବେ। ତାପରେ ଆପଣ ଡେଟ୍ ଅଫ୍ ବାର୍ଥ ଦେବେ, ଯେନ୍ ଡେଟ୍ ଅଫ୍ ବାର୍ଥଟା ଆପଣଙ୍କର ରିଏଲ୍ ଆପଣଙ୍କର ସାର୍ଟିଫିକେଟ୍ ଅଛେ, ଯେନ୍ ଆପଣ ଡେଟ୍ ଅଫ୍ ବାର୍ଥ ଆପଣଙ୍କର ଯେନ୍ ଜବ୍ ବି କରୁଛନ୍, ସେଠି ବି ତ ମେନସନ୍ ଥିବା, ଆପଣ ନିଜ ଡେଟ୍ ଅଫ୍ ବାର୍ଥ ଭରିଥିବେ। ପ୍ରାନ୍ ନମ୍ବର, ତାର ତଲେ ଡେଟ୍ ଅଫ୍ ବାର୍ଥ, ତାପରେ ଦେଖୁନ୍ ନ୍ୟୁ ପାସୱାର୍ଡ଼। ନ୍ୟୁ ପାସୱାର୍ଡ଼ଟା ଆମେ କେନ୍ତା କର୍ମା ଦେଖୁନ୍। ବର୍ତ୍ତମାନ ନ୍ୟୁ ପାସୱାର୍ଡ଼ ଯେନ୍ ଦେମା, ଦେଖୁନ୍, ନ୍ୟୁ ପାସୱାର୍ଡ଼ଟା ଆପଣ ଗୁଟେ ଏନ୍ତା ହିସାବେ ପାସୱାର୍ଡ଼ ବନାବେ, ଯେନ୍ଟା କି ତାପରେ ଆପଣ ସୋର୍ କରିପାରୁଥିବାର କଥା। ମନେ କର, ମୁଇଁ ଗୁଟେ ଉଦାହରଣ ହିସାବେ ଦେଲି, ମୋର୍ ନାଁ ହଉଛେ ଅଙ୍ଗଦ। ଅଙ୍ଗଦ ବେଲେ ମୋର୍ A capital letter କଲି, ବାକିଟା ଯେନ୍ ANGAD, ବାକିଟା ସବୁ ସ୍ମଲ୍ ଲେଟର କଲି। ସେ ଭିତରେ ଅଡ୍ ଡିଜିଟ୍ ଯେନ୍ଟା କି ଷ୍ଟାର, ହ୍ୟାଚ୍, ଅବ୍ଲିକ୍ ଯେନ୍ଟା ବି ଦେଲେ, ସେଟା ଦେବେ। ତାରପରେ କୌଣସି ଦୁଇ ତିନିଟା ସଂଖ୍ୟା ଦେବେ, ଯେନ୍ଟା ଆପଣ ପ୍ରାୟ ମନେ ରଖିପାରୁଥିବେ, ନା ତ ସେଟିକେ ନୋଟ୍ କରିକି ରଖିବେ। ଦେଖୁନ୍, ଏଟା ଯେତେବେଲେ ଆପଣ ପାସୱାର୍ଡ଼ ଦୁଇଟା ପହଲା ନ୍ୟୁ ପାସୱାର୍ଡ଼ ଦେବେ, ଯେନ୍ ନ୍ୟୁ ପାସୱାର୍ଡ଼ ଦେବେ, ସେଟା ସେମ୍ଟା ଫେର୍ ତଲେ ବି ଦେବେ ନ୍ୟୁ ପାସୱାର୍ଡ଼କେ। ତାପରେ ଯେନ୍ କନଫର୍ମ ପାସୱାର୍ଡ଼ ଅଛେ, ସେନ୍ କନଫର୍ମ ପାସୱାର୍ଡ଼ କରବେ। ତାପରେ ଦେଖୁନ୍, ହେନୁ ତାପରେ ଯେନ୍ କ୍ୟାପଚା ଦେବେ, କ୍ୟାପଚାକେ ଏଣ୍ଟର କରି ସାରିଲା ପରେ ହେନୁ ତାପରେ ଜେନେରେଟ୍ OTP କରବେ। ତ ଜେନେରେଟ୍ OTP ଯେତେବେଲେ କରବେ, ଆପଣଙ୍କର ଜେନେରେଟ୍ OTP message ଆସିବା, ମେସେଜ ବକ୍ସରେ ଚେକ୍ କରିକି ସେନୁ ଭରିଥିବେ। ଭର୍ତ୍ତି ସାରିଲା ପରେ ଦେଖୁନ୍, ଫେର୍ OTP ଯେତେବେଲେ ଦେଇ ସାରିବେ, ଫେର୍ ବ୍ୟାକ୍ କରବେ, ସେନୁ ବ୍ୟାକ୍ ଅଟୋମେଟିକ୍ ବାହାରବା। ବ୍ୟାକ୍କେ କଲା ପରେ ଆପଣ ଫେର୍ ସେନୁ ଆପଣଙ୍କର ପ୍ରାନ୍ ନମ୍ବର, ପାସୱାର୍ଡ଼ ମାଗବା। ତ ଆପଣ ପ୍ରାନ୍ ନମ୍ବର ଦେବେ, ତାର ତଲେ ଯେନ୍ ପାସୱାର୍ଡ଼ଟା ବନେଇଥିଲେ, ସେନୁ ସେ ପାସୱାର୍ଡ଼କେ ଫେର୍ ଦେବେ। ଦେଲା ପରେ ଏଟା ଓପନ୍ ହେଇଯିବା। ଓପନ୍ ହେଇ ସାରିଲା ପରେ ଦେଖିବେ ଆପଣଙ୍କର ଆକାଉଣ୍ଟରେ କେତେ ଟଙ୍କା ଅଛେ, ତାପରେ କେତେ ଟଙ୍କା କଟିଥିଲା, ସବୁ ହିସାବେ ଜାଣିପାରିବେ। ତ ଆପଣମାନେ ଏତେ ଧୈର୍ଯ୍ୟ ସହିତ ମୋର୍ ୟୁଟ୍ୟୁବ୍କେ ଦେଖିଲେ, ସେଥିର୍ଲାଗି ବହୁତ ଧନ୍ୟବାଦ। ମୁଇଁ ଏନ୍ତା ଆପଣମାନଙ୍କୁ ଯଦି ସହଯୋଗ କରିପାରମି ବେଲେ ମତେ ବହୁତ ଖୁସି ଲାଗ୍ବା। Thank you.